ଜୁହାର, ଜୟ ମା ସମଲେଇ। Welcome to my new vlog. ତ ଚଲୋ ଭିଡ଼ିଓ ଷ୍ଟାର୍ଟ କର୍ମା। ଭିଡ଼ିଓ ଲାଷ୍ଟ ଯାକ ଦେଖବ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ତ ମୁଇଁ ଆସିଛେ ଆମର୍ ଘର୍। ଇ ଫଟୋ ମାନେ ଦେଖିଲେ ଜାନି ପାରୁଥିବ ଏଇଟା ଆମର୍ ଘର୍ ଏ। ଏଇଟା ଆମର୍ ସବୁ ଛୁଆନୁ ବଡ଼ ବାଲାର ଫଟୋ ଏ। ତ ମୁଇଁ ଘରେ ଆସିଛେ, ତ ଗୋଟେ ଜାଗାକେ ଯାଉଛୁ ମୁଇଁ ଆମର୍ ବହେନ୍। ତ କେନ୍କେ ଯାଉଛୁ ଯେ ଚାଲ, ତମେ ମାନେ ଭିଡ଼ିଓ ଲାଷ୍ଟ ଯାକ ଦେଖିଲେ ଜାନବ। ଆଉ ଆମେ ଯିମୁ କମାଣ୍ଡର ଥି, ଆମର୍ ଆଡ଼େ କମାଣ୍ଡର ଯାଏସି, ତ ଆମେ ଝାରସୁଗୁଡ଼ା ଯାଉଛୁ। 11 ବଜେ କମାଣ୍ଡର ଆସ୍ବା, ତ ସେ କମାଣ୍ଡରରେ ଯିମୁ। ତ ଚାଲ ଭିଡ଼ିଓ ଲାଷ୍ଟ ଯାକ ଦେଖବ, ଆଉ ବହୁତ ସାରା ଏନ୍ଜୟ ବି କରମୁ, ଆଉ ବହୁତ ସାରା ଲୋକମାନେ ବି ଦେଖା ଦର୍ଶନ ଦେବେ, ମାନେ ମୋର୍ ଭିଡ଼ିଓରେ ଆଇବେ। ତ ଲାଷ୍ଟ ଯାକର ଭିଡ଼ିଓକେ ଦେଖୁଥିବ। ଆଉ ଗୋଟେ ଜିନିଷଟା ଚଲ ତୁମକେ ମାନକେ ଦେଖାବି, ବାହାରସି ଘରନୁ। ଆଉ ତ ଦେଖ, ଏଗୁରା କେନ୍ତା ଗେମ୍ ଖେଲୁଛନ୍ ଯେ। ଦେଖି ପକ। କାଣା ଖେଲୁଛ ବୋ? ଫ୍ରି ଫାୟାର ଖେଲୁଛନ୍ ଏଗୁରା ତିନିଟା। ପହଞ୍ଚି ଗଲୁ ଓଏମପିର ଯେନ୍ ଏଟା ଷ୍ଟାଡିୟମ, ମତଲବ ତାକର ଫିଲ୍ଡ ଏ। ଆଉ ଏଟା ରାସ୍ତା ଏ, ଜେଲ୍ ଛକ ବାଲା ରାସ୍ତା। କେତେ ସୁନ୍ଦର ଦେଖ, ପୁରା ବନେଇ ଦେଇଛନ୍, ପୁରା ସଫା। ଅଧା କଚରା ବି ଅଛେ, ପବନ ଦଉଛେ ବେଲେ। ଏଟା ଆମର ସୁମି ଚାଲୁଛେ ଦେଖ, ନେବାର୍ ଲାଗି ଆସୁଛନ୍ ଯେ ଟିକେ ଚାଲି ଦେସୁନି, ପହଞ୍ଚନ୍ ବେଲେ। ପାଖେ ଅଛେ ଲେଖେ ଲାଗ୍ସି ନା। ହଁ। ବିଲକୁଲ। ଏକା ଏକା ପିନ୍ଧିଛୁ ନା ରେ। ହଁ, ଏଖନ ଭିଡିଓ ବନାମୁ, ରେଶମା ମୁଇଁ। ତ ଯାତ୍ରା ଦେଖି ଆସିଛନ୍ ତ ଆପନେ ବି। ତ ଘର ଆଡ଼େ ନଉଛେ। ମୁଇଁ ଠକୁଛନ୍ ମାନେ, ଯାତ୍ରା ଦେଖି ମୁଇଁ ନି ଆସି ଜାନଲ କି ନି, ମୁଇଁ ଭିଡିଓ ବନେଇଛେ। ହଁ, ମାନେ ଏତେ ଫେମସ୍ ଇନସାନ ହେଇକି ସେ ଭିଡିଓ ବନେଇଛେ। ତ ଘର ଆଡ଼େ ଯାଉଛୁ, ବାଜା କରିନେଇ ଯାଇଥିଲି ମୁଇଁ ଆଗରି, ସେ ବାଟ ଆଡ଼େ। ଆମେ ଚଷମା ଟିକେ ଖୋଲସି, ମତୁଆ ଲେଖିନ୍ ଦିଶୁଛି, ଚଷମା ଖୋଲିଲେ ଲେକିନ୍ କାଁ କରବ କହ? ଖରା ଥି ଆସଲା ସେ, ସେଥିଲାଗି ହେନ୍ତା ଦିଶୁଛି। ଏଟା ତାଙ୍କର ମା। ହଁ। ଜୟ ଜୁହାର ଟିକେ କରିଦେବ। ଆସ। ସେଟା କାହିଁକି ହବନି? ଆସ ଗୋ। ଏଟା ସୁମିତର ଚଷମା ଏ। ଟେଟେନା ଅଛି, ଟେଟେନା। ରହିଯା ଗୋ, ପିଟି ଦେବି। ପିଟୁଛନ୍ ଦେଖ ମତେ, ଇଟା କାଁ ସୁମି? ଇଟା ରହିଯାଉ। ଆରେ, କାଁ କଲା, ମକେ ନି ଟୁଣାବାର ସୁମି କହୁଥିଲା ନା, ଏଖନ ଟୁଣାଲି। ଏ ଟୁଣାବ ବୋଲି ପିଟୁବ ତୁରେ କହିଦେମି। ପଲାସି ଭାଇ। ଆରେ, ହାତରେ ଲେଖିଛି ନମ୍ବର ତୋର ବୁଲି ବୁଲି। ଇନଷ୍ଟାଗ୍ରାମ କୋ ନମ୍ବର ଲେଖିଛି ଯେ। କିଏ ରେ? ଜିନିଷଟା ଦେଖାବି ରହ ତୁମକେ ମାନକେ। ଏଟା ହଉଛି ମୋର ଭାଇ। ତୋର କଟିଂ ଟିକେ ଭରା, ମାନେ ଏନ୍ତା ସକଲି ଦେ ତୋର କଟିଂ ଟିକେ। ଏଟା ଦେଖ। କେତେ ବରଷ ଲାଗଲା ରେ ବଢ଼ାବାର ଲାଗି? ଇଟା 50 ଟଙ୍କା ଥି ମିଲିଗଲା। 50 ଟଙ୍କା ଥି ମିଲିଗଲା। ର, ଇଟା କାଁ? ବିନ୍ ମୌସମର ବର୍ଷାତ ଦେଖ, କେନ୍ତା ପାଏନ୍ ବର୍ଷୁଛେ ଯେ, ଆଉ ଯାତ୍ରା କେନ୍ତା ହେବା ଏଥି କି ଜାନିଛେ। ଦେଖ, ଲୋକମାନେ କେନ୍ତା ବସିଛନ୍, ଆମେ ତ ଘର ଭିତରେ ଅଛୁଁ, ସେମାନେ ଗୁଲଗୁଲା ଲାଗ୍ସି ଏନ୍ତାଟା ଦେଖିଲେ। ଏ ଦରି ତ ଟାନିଛନ୍। କରି ପଏଲ ଯାତ୍ରା ଉପଲକ୍ଷେ ଆଜି ଯୁଗେ ଯୁଗେ ଆମେ ସ୍ମରଣ କରବାର କଥା। ଆଜି ବଏଲ ଯାତ୍ରା ଉପଲକ୍ଷେ ଯୁଗେ ଯୁଗେ ଯେତେବେଲେ ଆସୁରିକ ଶକ୍ତି ବଢ଼ିଯିସି, ଇଟା ଇଏ, ଖାଲି ଶାଲିଗିରାକେ ପଚରାଲେ ହେବା କାଁ? ହେ, ରୂପା ହେ। କେତେ ଦିନ କାଲି, ଏଇଟା ତୁମର ଘର ଯିମି ବେଲେ। ଭଲସେ ଦେଖ, ଭଲସେ, ଭଲସେ। Vlog video. ଇଟା ଆମର ବେଡ଼ି। ନାଇଁ, ତାମାନେ ଟିକେ ଲଜାସନ୍, ତୁମେ ଟିକେ। ଆମେ ତ ଲଜାସୁ। ମୋର ବି ଜଲଦି ଆନ। ଇଟା ସୁରା ଆମର ଭାତ ଲଭର, ଇଟା ଭାତ ଲଭର। ଭାତ ଲଭର ଗ୍ରୁପ କହିଲ। ମୋର ଜଲଦି ଆନ। ମଟନ। ହଁ, ହଁ, ଇଟା ନି ଖାଇବାର, ଯେନ୍ଟା କି କୃଷ୍ଣଗୁରୁ ପାର୍ଟି। ଇଟା ଆମର ଇଟା କାଣା କର? କମାଣ୍ଡୋ। ଏ ଦେଖ, ରାତି 11 ବଜିଲାନ, ଆମେ ପୁରା ବାହାରେ ବସିଛୁ ଚେୟାରରେ, ଆଉ କଥାବାର୍ତ୍ତା ଟିକେ ଲାଗୁଛୁ। ଝୁମା ହେଲାନ, ମାନେ ଶୋଇବାର ଜାଗା ନି ଦେବାର ଆମକୁ, ଜୋର ଝୁମା ଲାଗୁଛେ ଲେକିନ୍, ମା କସମ। ଟିକେ ଏଇଟା ବସିଛୁ ସବେ ସମସ୍ତେ। ଆଉ ଇ ମୋମେଣ୍ଟଟା ନ ୟାଦ ଆସବା ଆମକେ ସବକେ। କାଣା କହେମି କହ, ମୋର କଥା ପୁରା ଅପରା ଷ୍ଟାର୍ଟ ନୁହେଁ ହୁଏ, ଖାଲି ଭାଷଣ ମାରୁଛେ, ମୁଡ୍ ଖରାପ ହେଇଗଲାନ। ଏଇ ଯେ ଆମର ଗାଡ଼ି ତେଲ ନ, ଘର ପଲାମୁ, କେନ୍ତା କରସି ଯେ ଇଏ ସେ ଯିବାର ଯେ ଡ୍ୟୁଟି, ହେଁ? ତୁମେ ତ ତୁମର ଆପଣକୁ ପଠେଇ ଦେଲ ଝାରସୁଗୁଡ଼ା, ଆମେ କେନ୍ତା କରସୁ ଯେ ଆଜ୍ଞା? ତମରଟା, ତମରଟା, ତମରଟା। ଗୁରୁ ଘରର କାଣା କହେମି କହ, ମୁଇଁ କହି ଦଉଛେ ଦେଖ। ହଁ। ପୁରା ଗୁରୁ ଘରକୁ ଯେନ୍ ଥକା ଲାଗୁଛେ କି ନି, ଘରକେ ଯିବା ଜରୁରୀ ହେ, କଣ ଯେନ୍ ଦଉଛେ। ତ ଇଟା କହେସନ୍ କାଠି, କାଏଁ ଡାଲ୍ ଏ, କାଏଁ ପତର୍ ଯେ କହେବ, କାଁ କାଠି ଏ ଯେ, हमर ଆଡ଼େ କହେସନ୍ ରିନଗୁନ୍ କାଠି। ତ ଦେଖ, ଏଟା ଶୁଆଶୁଇ ଚାଲିଛେ, ନିହା ଉଠନ୍ ସମସ୍ତେ। ତ କାଠି କରବେ ଦେଇଛନ୍ ଗୋ, ମୁଇଁ ତ ବ୍ରସ୍ ଆନିଛେଁ। ତ ବାବୁକେ ଦେଖ, କେନ୍ତା କରୁଛନ୍ ଯେ। ଏୟା, ଧର, ଏଟା ତୁମର ଲାଗି ଗିଫ୍ଟ। ତ ଚलो, କାଠି କରି କୁରା କରି ଚାହା ପିଇସୁଁ ଆଉ अपना अपना घर चले जाएंगे। ହଁ। ଏଟା ମିଠା ଆନି ଦେଇଛନ୍ हमर ନନୀ। ମାକେ ଦେଇଦେବ କେକରି। ସଜେଇ ଦେଖ, ପୁରା ସଜେଇ ହେଇଛନ୍ ଯେ ଆମେ ଓରା ଦେଖ। ଏଖେନ୍ ଉଠି କରି ବି ସଜେଇ ହେଇଯାଇଛନ୍ ଆମେ ଓରା ତ ଏଖେନ୍। ଆଉ ନା, ଆମର୍ ନନୀକେ ଦେଖ, ବୁତା କରୁଛନ୍ ପୁରା। ହଁ ତ ନାଇଁ? ହଁ। ଜୁହାର। କେନ୍ତା କେନ୍ତା କାଠି ଦଉଛେ ଯେ। ଜୁହାର ଗୋ। ଜୁହାର, ଜୁହାର। ଜୁହାର। ବାଏ ବାଏ ଦୋସ୍ତ କରିଦିଅ। ସୁମି ନି ଆଲା। ବାଏ ବାଏ କରିଦିଅ। ଗାଲି କରୁଥିବ। ଗାଲି କରୁଥିବ। ଆଉ ପଲାଲେ ବୋଲୁଥିବ। ସୁମି ବି ଆସୁଛି ସେଦିନ। ଏଇଟା ମୁଇଁ ଡ୍ୟୁଟି ଯିବାର ସେ ତାର ଲାଗି ରହି, ଡ୍ୟୁଟି ଲାଗି। ଚଲୋ, ଚଲୋ। ଚଲୋ, ଯାଉଥାଅ, ଚଲୋ। କିଏ ଛାଡ଼ିକି ଯାଏବା? ତୁମେ ଯାଅ, ମୁଇଁ ଛାଡ଼ିକି ଆଇବି ତାକୁ।